Guys, welcome back to our channel. ଆପଣମାନେ କେମିତି ଅଛନ୍ତି? ହୋପ୍ ସମସ୍ତେ ଭଲରେ ଥିବେ। ଆଜି ମୁଁ ଗୋଟେ ବଡ଼ ଚ୍ୟାଲେଞ୍ଜ ନେବାକୁ ଯାଉଛି, ଯେଉଁଟାକି ମାନେ ଫନି ଚ୍ୟାଲେଞ୍ଜ ବି ନୁହଁ କି ଅଲଗା କେଉଁ ବି ଚ୍ୟାଲେଞ୍ଜ ନୁହଁ, ବଟ୍ ଡେଞ୍ଜରସ୍ ଚ୍ୟାଲେଞ୍ଜ। କାହିଁକି ନା ନିଜର ନୁହଁ ଏ ଚ୍ୟାଲେଞ୍ଜଟା, ମୁଁ ମୋ ସାଙ୍ଗ ଉପରେ ଏ ଚ୍ୟାଲେଞ୍ଜଟା ନେବାକୁ ଚାହୁଁଛି। ମୁଁ ମାନେ ତାର ଆଜି ହେୟାର୍ କଟ୍ କରିବାକୁ ଯାଉଛି ନିଜେ, ମାନେ ପିଜିରେ। ତ ଦେଖିବା ସେଟା ମାନେ କେମିତି ସେ ହେୟାର୍ କଟ୍ଟା ହେଉଛି। ୟାର ମୁଁ କରିବା ପାଇଁ ଯାଉଛି, ଆଜା ଆଜା। ତ ୟାର ମୁଁ ଆଜି ହେୟାର୍ କଟ୍ କରିବି। ବହୁତ ହି ମାନେ ଡର ଲାଗୁଛି, କାରଣ ନିଜର କରିବା ତ ସେଟା ଅଲଗା କଥା, ନିଜର ଯାହା ହେଲେ ବି କିଛି ଇସ୍ୟୁ ନାହିଁ। ଯଦି ସାଙ୍ଗର କରିବାକୁ ଚାହୁଁଛି ନା, ଡେଲି ମାନେ ଉଠିଲେ ବି କହିବ, ଶୋଇଲେ ବି କହିବ, ସବୁବେଳେ କହିବ କି ତୁ ମୋର ଖରାପ କରିଦେଲୁ, ତୁ ମୋର ଚୁଟି ଖରାପ କରିଦେଲୁ। ଅଛି ବୋଲି ଏତେ କହିଛି। ହଁ, ଠିକ ଅଛି। ଯାହା ହଉ, ତାର ଏତିକି ବିଲିଭ ଅଛି ଯେ ସିଏ ନିଜେ କହିଛି ମତେ କାଟିବା ପାଇଁ କୋଉ ପାର୍ଲର ନ ଯାଇକି, ତ ସେଇଟା ମୋ ପାଇଁ ବଡ କଥା। ମୁଁ ବି ଫାର୍ଷ୍ଟ ଟାଇମ୍ କାଟୁଛି ୟୁଟ୍ୟୁବରୁ ଦେଖିକି, ତ ଦେଖାଯାଉ କଣ ହଉଛି। ଲାଷ୍ଟ ଗାଳି ଦବୁନି ପ୍ଲିଜ। ତ ଦେଖନ୍ତୁ, ତାର ଲେନ୍ଥ ହଉଛି ଏତିକି। ତା ଲେନ୍ଥରେ ଆମେ ଆଜି ଲେୟାର କଟ୍ କାଟିବା, ଦେଖିବା କେମିତି କଣ ହଉଛି। ଠିକ ଅଛି। ଯଦି କିଛି ଖରାପ ହେଇଥିବ। ଦେଖ ସାଙ୍ଗ, ଷ୍ଟାର୍ଟିଂରୁ ମତେ କଣ କହିଲାଣି। ସେଇଟାରେ ରିସ୍କ ମୁଁ ନଉନି। ଆଉ ଗୋଟେ ସାଙ୍ଗ ମୋର ସୋଲା ଖାଇବାରେ ବ୍ୟସ୍ତ ଅଛି। ଭାଇ, ବାସୁଳି ହେଇଗଲି। ବାସୁଳି ହେଇଯାଇଛି। କୋଉ ମାତା ଲାଗିଯିବେ? ସେଇଥିପାଇଁ ମୋ ଭଳିଆ ହେୟାର ରଖ, ସର୍ଟ ହେୟାର ରଖ। କାହିଁ ଏତେ ଲଙ୍ଗ ଲଙ୍ଗ ରଖୁଛ? ଆରେ, ଲଙ୍ଗ ରଖିବାର ମଜା ତୁ କେମିତି ଜାଣିବୁ? ଏ ଯୋଉ ଛାଟି ଦେଲେ ଯୋଉ ଷ୍ଟାଇଲଟା ଆସିବ ନା। ତୁ ବି ସାଙ୍ଗ ରଖ। ଏମାନେ 2 ଜଣ ହେୟାର କଟ୍ କରୁଛନ୍ତି, ମୁଁ ମୋର ଏଠି ଖାଇ ଖାଇକି ଭିଡ଼ିଓ ବନଉଛି। ତାର ହଉଛି ସୋଲା ବହୁତ ବଡ ଫେଭରେଟ୍ ଜିନିଷ। ସେ ବହୁତ ସୋଲା ଖାଏ। କହୁନୁ କିଏ ଆଣିଛି? ସେଟା ବି ମହିଷତା ନେଇକି ଆସିଛି ସୋଲାଟା। ତାକୁ ମୁଁ ଖାଉଛି ଆଉ ଭିଡ଼ିଓ ବନଉଛି ଆଉ। ଇଏ ତ ପାର୍ଲର ଠାରୁ ଭାରି ଡେଞ୍ଜରସ୍ ଲାଗିଲାଣି ମତେ। ଆରେ, ଷ୍ଟାର୍ଟିଂରୁ କଣ ଏମିତି ହଉଛୁ? ଆମର କିନ୍ତୁ ପାୟଲ ପୁରା ମଲ୍ଟି ଟ୍ୟାଲେଣ୍ଟେଡ଼, ତାକୁ ଏଇସବୁ ଜିନିଷ ଭଲ କି ଆସେ। ଷ୍ଟାର୍ଟ ହେଲା। ଆଉ ଜୁହାର ହେଇ ପଡୁଛି ଗୋଟେ ବଡ଼ ଜୁହାର। ଏତିକି ଲେନ୍ଥ ମୁଁ ରଖୁଛି। ମୁଁ ତ ଚଷମା ପିନ୍ଧିନି, ମତେ କେମିତି ହଁ, ଠିକ ଅଛି, ଠିକ ଅଛି। ମୁଁ ସବୁଠୁ ବଡ କାଣୀ। ଆମ ଥ୍ରୀ ଗ୍ୟାଙ୍ଗରୁ ମୁଁ ବଡ କାଣୀ। ହଁ, ସେତିକି। ନା, ସେମିତି ଭାବିବନି, ସେମିତି ଦେଖାଯାଉଛି। ମୁଁ ଟିକେ କମେଡି କରିଦେଲି ଆଉ। ଟିକେ କମ ଦେଖାଯାଉଛି ଆଉ କଣ। ଟାଣା ହେଇଗଲା। ଫାଷ୍ଟ। ଫାଷ୍ଟ ଷ୍ଟେପରେ ଫାଷ୍ଟ କଟ୍ ହେଇଗଲା। ଏଇଟା ତାର ମୁଁ ବେସିକ୍ ଲେନ୍ଥଟା ହିଁ କାଟୁଛି। ଫ୍ରେଣ୍ଡସ୍, ଏଇଟା କ'ଣ କହିଲେ, ଏଇଟା ହେଉଛି ସାମ୍ନା ଚୁଟି କାଟିବା। ଏଇଟା ନ କାଟିଲେ ଷ୍ଟାଇଲ୍ ପୁରା ଅଧା। ସିଧା କର, ମୋ ଲେନ୍ଥ କେତେ? Finally, I am done with this. ମୁଁ ମୋ ଚ୍ୟାଲେଞ୍ଜକୁ ଠିକ୍ ଠାକ୍ କମ୍ପ୍ଲିଟ୍ କରିଦେଇଛି। ସାଙ୍ଗ, ଏବେ କହ ତତେ କ'ଣ ଲାଗୁଛି? ହେଲା, ତତେ ମାନେ ଏ ଯୋଉ ରେସ୍ପନ୍ସିବିଲିଟିଟା ମତେ ଦେଇଥିଲି, ସେଟା କେମିତି ଲାଗିଲା? ପୁରା ପରଫେକ୍ଟ କରିଛୁ। ମୋର ସେତିକି ବିଶ୍ୱାସ ଥିଲା ବୋଲି ତ ଦେଇଥିଲି। ମୁଁ ଜାଣିଥିଲି ତୁ କରିପାରିବୁ, ଜାଣିଥିଲି। ସାଙ୍ଗ ତାକୁ ଟିକେ ଟେକିଦେଲା ଆଉ। ଯୋଉ ଚ୍ୟାଲେଞ୍ଜଟାକୁ ମୁଁ ଆକ୍ସେପ୍ଟ କରିଥିଲି ଯୋଉଟା, ସେଟା ଫୁଲଫିଲ୍ ହେଇଯାଇଛି। ଫୁଲଫିଲ୍ ହେଇଗଲା। ତ ଆପଣମାନଙ୍କୁ କେମିତି ଭିଡ଼ିଓଟା ଲାଗିଲା, please like, share and subscribe our channel. Camera ପଛରେ ବି ଯିଏ ଅଛି, ସେ ବି କହୁଛି, ପ୍ଲିଜ। ଜାଣିପାରୁଥିବେ ସେ କିଏ। ପ୍ଲିଜ ସବସ୍କ୍ରାଇବ କରିଦେବେ। ଆମେ ଏତେ ଦିନ ହେଲାଣି ବହୁତ ସାରା ଭିଡ଼ିଓ ଆଣିନଥିଲୁ, ତ ଏବେ ଆମର ଡେଲି ଡେଲି ଭିଡ଼ିଓ ଆସିବ। କାଇଁ ଭିଡ଼ିଓ ଆସୁନି? ଏବେ ବହୁତ ସବୁଦିନ, ମାନେ ୱିକଲି ଟୁ ଟୁ ଥ୍ରୀ ଭିଡ଼ିଓ ଯେମିତି ହେଲେ ବି ଆସିବ। ଚେଷ୍ଟା କରିବୁ। ଚେଷ୍ଟା କରିବୁ ଭିଡ଼ିଓ ଆଣିବା ପାଇଁ, କାରଣ ସମସ୍ତଙ୍କ କାହିଁକି ନା ଆମ ସେ ବେକରେ ଯିଏ କହୁଛି, ସେ ଟିକେ ଭିଡ଼ିଓରେ ଆସିବା ପାଇଁ ତାକୁ ବହୁତ କଷ୍ଟ ହୁଏ। ବହୁତ ବହୁତ କଷ୍ଟ ସିଏ ମାନେ ଦେଖେ, ଏଟା ଦେଖିବ, ସେଟା ଦେଖିବ, ସେଟା ଦେଖିବ, ତାପରେ ଯାଇକି ଭିଡ଼ିଓ ପାଖକୁ ଆସିବ।